ହ୍ୟାଲୋ ଫ୍ରେଣ୍ଡସ୍, ଆମର୍ ଚ୍ୟାନେଲ୍ ଆଡ଼ୁ ସବକେ ଜୁହାର। ଆଏଜ୍ ଆମେ ଯେନ୍ ଡିଶ୍ ବିଷୟରେ କଥା ହେବାର୍ ଲାଗି ଯାଉଛୁଁ, ସେଟା ହଉଛେ ମୋର୍ ଫେଭରେଟ୍ ଡିଶ୍, ରସଗୁଲ୍ଲା। ଆଜ୍ଞା, ରସଗୁଲ୍ଲା ବିଷୟରେ କଥା ହଉ ହଉ ହିଁ ମୋର୍ ମୁହଁନୁ ପାଏନ୍ ଝରି ବଏସି। ଆଉ ଇତାର୍ ଆଗେନୁ କି ମୋର୍ ମୁହଁନୁ ପାଏନ୍ ଝରି ବସୁ, ଆଉ ଆପଣମାନେ ମତେ ଦେଖିକିରି ହସୁତ୍, ତାର୍ ଆଗେନୁ ଚାଲୁତ୍ ଆଗକେ ବଢ଼ିଯିମା। ସବୁନୁ ପହଲେ ଆମେ ଦେଖିନେମା ରସଗୁଲ୍ଲା ବନାବାର୍ ଲାଗି କାଏଁ କାଏଁ ଆଇଟମ୍ ଦରକାର୍। ଆମେ ନେଇଛୁଁ 1 ଲିଟର ଫୁଲ୍ ଫ୍ୟାଟ୍ ମିଲ୍କ, ଦୁଇଟା ଲେମ୍ବୁ, ଚିନି, 4ନୁ 5 ଚାମୁଚ ଗୁରସ୍, ଯେନ୍ଟାକି ଆମେ ଅଲଗା କରିକିରି ରଖିଦେଇଛୁଁ। ସବୁନୁ ପହଲେ ଆମେ ଲେମ୍ବୁର ରସ୍ ଗୁରାକେ ଚିପିକିରି ବାହାର କରିନେମା। ଆମେ ଯେନ୍ ଗୁରସ୍ ନେଇଛୁଁ, ତାକେ ଏଖେନ୍ ଗରମ୍ କରିନେମା। ଗୁରସ୍ଟା ଯେନ୍ତା ପହିଲ୍ ଥର ଉପଲି ଆଏବା, ଆମେ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେମା। ତାର୍ ପରେ ଆମେ ଯେନ୍ ଲେମ୍ବୁ ରସ୍ ରଖିଥିଲୁଁ, ତାକେ ଗୁରସ୍ରେ ଧୀରେ ଧୀରେ ମିଶାମା ଆଉ କଣ୍ଟିନ୍ୟୁଅସଲି ଘାଣ୍ଟୁଥିମା। ଦେଖବେ, କିଛି ଟାଇମ୍ ପରେ ଗୁରସ୍ ଫାଟିକରି ଛେନା ହେବାର୍ ଲାଗି ବସ୍ବା। ଲେମ୍ବୁରେ ଯେନ୍ ସାଇଟ୍ରିକ୍ ଏସିଡ୍ ଥିସି, ସେଟା ଗୁରସ୍କେ ଛେନା ହେବାର୍ରେ ସାହାଯ୍ୟ କରସି। ଇଠାନେ ଆମେ ଗୁଟେ ସୂତା ଧୁତି କପଡ଼ା ନେଇଛୁଁ, ଯେନ୍ଥିରେ କି ଆମେ ଛେନାକେ ଛାନିକରି ବାହାର କରିନେମା। ଛେନାରୁ ଏବେ ଆମେ ଏକ୍ସଟ୍ରା ପାନି ଅଂଶକେ ଚିପିକରି ବାହାର କରିନେମା। ଚାଲୁନ୍, ଛେନାକେ ଏବେ ଆମେ ପାନିରେ ଧୁଇ ନେମା। ଛେନା ଛିଡ଼ାଲା ବେଲେ ଯେନ୍ ଲେମ୍ବୁ ରସ୍ ବ୍ୟବହାର କରାହେଇଥିଲା, ତାର୍ ଦ୍ୱାରା ଛେନାରେ କିଛି ଖଟା ଅଂଶ ରହିଯାଇଥିସି। ପାନିରେ ଧୁଇ ନେବାର୍ ଦ୍ୱାରା ସେ ଖଟା ଅଂଶ ଗୁରା ବାହାରି ଯିବା। ଏଖେନ୍ ଆମେ ଛେନାକେ ସୂତା କପଡ଼ାରେ ବାନ୍ଧିକରି 20ରୁ 30 ମିନିଟ୍ ଯାଏ ଝୁଲେଇକରି ରଖିଦେମା, ଯାହାର୍ ଦ୍ୱାରା କି ଛେନାରେ ଯେନ୍ ଏକ୍ସଟ୍ରା ପାନି ଅଂଶ ଗୁରା ଥିସି, ସେଟା ବାହାରି ଯିବା। ମୁଇଁ ଇଠାନେ 20 ମିନିଟ୍ ପରେ ଆମର୍ ଛେନାକେ ଖୁଲି ଦଉଛେଁ। ଦେଖୁନ୍, ଆମର୍ ଛେନା କେନ୍ତା ପରଫେକ୍ଟଲି ମୋଏଷ୍ଟ ହେଇଯାଇଛେ, ଆଉ ଇଟା ରସଗୁଲ୍ଲା ବନାବାର୍ ଲାଗି ଠିକ୍ ପାକ୍ ବତର୍ ହେଇଛେ। ଛେନାକେ ଏବେ ଆପଣ ହାତେ ରଗଡ଼ିକରି ଭଲ୍ କରିକରି ଚିକନ୍ କରିନେବେ। ଇଟାକେ ଆପଣ ସିଲ୍‌ରେ କିମ୍ବା ଗୁଟେ ପରାତରେ କରିପାରବେ। ଇ ପ୍ରୋସେସ୍‌କେ ଆପଣକେ 10 ମିନିଟ୍ ଯାଏ କଣ୍ଟିନ୍ୟୁଅସଲି କରବାର୍ ଲାଗି ପଡ଼ବା, କାଁଯେ କି ଯେତେ ଆପଣ ରଗଡ଼ବେ ଆଉ ଚିକନ୍ କରବେ, ଆପଣଙ୍କର ରସଗୁଲ୍ଲା ହେତେ ଭଲ୍ କରିକରି ଫୁଲବା ଆଉ ହେତେ ଚିକନ୍ ବି ହେବା। ଇ ଭିତରେ ଚାଲୁନ୍ ଆମେ ଚିନି ଶିରାଟା ପ୍ରିପେୟାର କରିନେମା। ଆମେ ଯେନ୍ ଜାଗାରେ ଚିନି ସିରପ୍ ବନାମା, ସେ ଜାଗାର ଚାର୍ ଭାଗନୁ ତିନ୍ ଭାଗକେ ପାନିରେ ଫୁଲ୍ କର୍ମା। ପାନି ଭରି ସାରଲା ପରେ ଆମେ ଯେତ୍କି ପାନି ନେଇଛୁଁ, ତାର୍ ଚାର୍ ଭାଗର୍ ଭାଗେ ଚିନି ନେଇକରି ପାନିରେ ମିଶାମା। ଚିନି ଯେନ୍ତା ମେଲ୍ଟ ହେଇ ବସ୍ବା, ଆମେ ଯେନ୍ ଅଲଗେଇକରି ରଖିଥିଲୁଁ ଗୁରସ୍‌ନୁ 2 ଚାମୁଚ ଗୁରସ୍ ଚିନି ଶିରାରେ ମିଶେଇ ଦେମା, ଯାହାର୍ ଦ୍ୱାରା କି ଚିନି ଯେତେବେଲେ ବଏଲ୍ ହେଇ ଆସ୍ବା, ସେଥିରେ ଥିବାର ମଇଲା ଗୁରାକ ଗୁରସ୍ ସାଥେ ଉପଲିକରି ଉପରକେ ପଲେଇ ଆସ୍ବା। ତାକେ ଆମେ ଚିନି ଶିରାନୁ ବାହାର କରିଦେମା। ଚିନି ଆମର୍ ଏବେ ଉବଲି ଆଏଲାନ। ଚାଲୁନ୍, ଆମେ ଯେନ୍ ଛେନାକେ ଅଧାରେ ଛାଡ଼ିଥିଲୁଁ, ତାକେ ଆଉ 2-3 ମିନିଟ୍ ଲାଗି ଚିଟକି ନେମା, ଆଉ ତାକେ ଖଣ୍ଟିକରି ଛୋଟ୍ ଛୋଟ୍ ଛେନାର ବଲ୍ ମାନେ ବନାମା। ଆମର୍ ଛେନାର ବଲ୍ ମାନେ ରେଡି ହେଇଗଲାନ। ଗ୍ୟାସ୍‌ର ପୋଜିସନ୍‌କେ ସିମ୍ କରିକରି ଆମେ ଛେନା ବଲ୍ ମାନକେ ଗୁଟେ ଗୁଟେ କରିକରି ଚିନି ଶିରାରେ ପକାତେଲ୍ ଯିମା। ଏଖେନ୍ ଆମେ ଜାଗାର ଢାପନିକେ ବନ୍ଦ କରିଦେଇକରି ଗ୍ୟାସ୍‌ର ସିମ୍ ପୋଜିସନ୍‌ରେ ଛେନାର ବଲ୍ ମାନକେ 10 ମିନିଟ୍ ଯାଏ ସିଝାମା। ଦେଖିପାରୁଥିବେ, ଆମର୍ ଛେନାର ବଲ୍ ମାନେ ଡବଲ୍ ସାଇଜ୍ ହେଇଗଲେନ। ଏଖେନ୍ ଆମେ ଜାଗାର କଭରଟାକେ ବାହାର କରିଦେମା ଆଉ ଏନ୍ତା ଖୁଲା ହିସାବରେ 10 ମିନିଟ୍ ଯାଏ ରସଗୁଲା ମାନକେ ମିଡିୟମ୍ ଫ୍ଲେମ୍‌ରେ ବଏଲ୍ କର୍ମା। 10 ମିନିଟ୍ ଯାଏ ବିନା ଢାକନାରେ ବଏଲ୍ କରଲା ପରେ ଆମର୍ ରସଗୁଲା ପରଫେକ୍ଟଲି ରେଡି ହେଇଯାଇଛେ। ଚାଲୁନ୍, ଆମେ ତାକେ ଗୁଟେ ଜାଗାରେ ବାଢ଼ି ନେମା। ଏଖେନ୍ ଆମେ ଇ ରସଗୁଲାରେ ଚିନି ସିରପ୍ ଏଡ୍ କରିଦେମା ଆଉ ଇତାକେ ଫ୍ରିଜରେ 3ରୁ 4 ଘଣ୍ଟା ଯାଏ ରଖିଦେମା। ଆମର୍ ରସଗୁଲା ମାନେ ଭଲ୍ କରିକରି ଚିନି ସିରପ୍ ସୋକ୍ କରିକରି ଏକଦମ୍ ମସ୍ତ ପ୍ରିପେୟାର ହେଇଯିବେ। ଆମର୍ ରସଗୁଲା ତ ବନି ଯାଇଛେ ଫ୍ରେଣ୍ଡସ୍, ମୁଇଁ ଚାଲଲି ଖାଇବାର୍‌କେ। ଆଉ ଆପଣମାନେ ବି ଦେଖୁଛନ୍ କାଣା? ଆପଣମାନେ ବି ଯାଉନ୍, ରସଗୁଲା ବନଉନ୍, ନିଜେ ଖାଉନ୍, ନିଜର୍ ସାଙ୍ଗସାଥି ମନକେ ଖୁଆଉନ୍। ଆଉ ଯଦି ଆମର୍ ଭିଡିଓଟା ଭଲ୍ ଲାଗିଛେ, ହେଲେ ନିଶ୍ଚୟ ଆମର୍ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। Thank you friends. Next ଏପିସୋଡରେ ଆମେ ଆଉ କିଛି ଆପଣଙ୍କର ଲାଗି ନୂଆ ଜିନିଷ ଆନବାର୍ ଲାଗି ଚେଷ୍ଟା କରମୁ। ସେତେବେଲ୍ ଯାଏ ଷ୍ଟେ ଟ୍ୟୁନ୍ଡ ଆଉ ସବସ୍କ୍ରାଇବ୍ କରୁଥିବେ ଆଉ ଆମକେ ଲାଇକ୍ ଦଉଥିବେ। ବାଏ।